ରବିବାର ଦିନେ ଭିଡ଼ ଅଛେ, ଲାଇନ୍ ପଲି ଯାଏସି, ମୁଇଁ ଏତ୍କି ହଇରାଣ ହେମି ବୋଲିକରି ଭାବି ନି ଥାଇ। ହେଲୋ ଗାଇସ୍, ମୁଇଁ ଇହାଚିନ୍ ସଖାରୁ ସଖାରୁ ପଲେଇ ଆଇଛେଁ ଫାରମକେ କୁକୁଡ଼ା ନେଇ। କୁକୁଡ଼ା ମାନକର୍ ମନେ ବି ମତେ ଦେଖିକରି ଏତ୍କି ଭୟ ହେଇଗଲାନ ଯେ ହାତେ ଧରା ନି ଦେବାର୍ ନ। ନର୍ଦି ନର୍ଦା କରି ଧରି ଛାପକି କରି ଯେତେକେ ଧରିଥିନି ସବୁକେ ବାନ୍ଧି ପକାସି ଆଉ ମୋର୍ ଫଟଫଟିରେ ପଲେଇ ଆଏସି ଦୁକାନକେ। ଦୁକାନକେ ଆସିକରି ଦେଖସି ଯେ ତ ଗାଇସ୍, ଲାଇନ୍ ଭାଗି ଯାଇଥିଲା। ଏଜକା ମୋର୍ ନସିବରେ ହଇରାଣ ହେବାର୍ ଲେଖା ଥିଲା। ଦେଖ, ସବୁ କୁକୁଡ଼ାର କୁଆଁକେ ହାତେ ଘିଚବାର୍କେ ପଡ଼ବା, ବ୍ୟାଣ୍ଡ ବାଜବାନ ମତେ ଏଜକା। ଆରୁ ଗାଇସ୍, ସତ୍ କହେବାର୍କେ ହେଲେ ଆଘ୍ଲର୍ ଜମାନାରେ ଯେନ୍ ଜିନିଷ୍ ହାତେ ହଉଥିଲା, ଇହାଛୁନ୍ର ଜମାନାରେ ମେସିନ୍ର ଦ୍ୱାରା ହେଇ ବସଲାନ ବେଲକେ ଯେତେ ମନୁଷ୍ୟ ମାନେ ଲିଜି ହେଇକନା ତାକର୍ ତାକର୍ ଦୁର୍ବଳତା ହରେଇ ବସୁଛନ୍ ନ। ତାପରେ ଗାଇସ୍, ମୁଇଁ ଧାନେ ଭିଡିଓ ଏଡିଟ୍ କରୁଥିନି ଆଉ ହେ ସାଙ୍ଗେ ଶୁଇ ପଡ଼ନି। ଇହାଛୁନ୍ ଉଠିକରି ଫ୍ରେଶ୍ ଫୁର୍ସା ହେଇକରି ବାହାରି ଯାଏସିଁ ଦୁକାନ ଖୁଲବାର୍ ଲାଗି। ଦୁକାନକେ ଆସିକରି ଦେଖସିଁ ବୁଢ଼ା ଦାଦା ଏକଲା ବସିଥିଲା। ଆରୁ ଗାଇସ୍, ଯେନ୍ ମାନେ ବି ହରଶଙ୍କରକେ ଭୁଜି କରି ଆସୁଛ, ଚିକେନ ଆନବାର୍ ଭୁଲି ଯାଇଛ, ଚିନ୍ତା ନି କରବ। ଦେଖ, କେଁ ହେଲା କି ହରଶଙ୍କର ଯିବାର ରାସ୍ତାରେ ନାନ୍ଦୁପଲା ବସ୍ ଷ୍ଟାଣ୍ଡର ଟିକେ ଆଘେ ଆମର୍ ଚିକେନ ସେଣ୍ଟର ଅଛେ। ତମେ ଯେତେବେଲେ ଆସ, ରାତିକେ ଛାଡ଼ି କରି ତାଜା ଫ୍ରେଶ ଫ୍ରେଶ ଚିକେନ ମିଲବା, ନେଇ ପାରବ। ଆମର୍ ଗୁଟେ ଗୁଟେ ଗ୍ରାହକ ଆସି ବସୁଛନ୍ ନ ବୋଇଲେ ଗାଇସ୍, ଇହାଛୁନ୍ ଭିଡିଓକେ ଏଣ୍ଡ କରମି ନ। ଯଦି ଭିଡିଓ ମୋର୍ ଭଲ୍ ଲାଗୁଛେ ବୋଇଲେ ଭିଡିଓକେ ଲାଇକ୍, ସେୟାର, ଫଲୋ ଦବାକେ କରୁ।